ହ୍ୟାଲୋ ଫ୍ରେଣ୍ଡ, ଆଜି ଆମେ ଯିମା ଗୁଟେ ରହସ୍ୟମୟ ଶିବ ମନ୍ଦିର। ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ, ମୁଁ ନବୀନ କୁମାର, ମୋ ନୂଆ ବ୍ଲଗ୍‌କୁ ସ୍ୱାଗତ। ତ ଆମେ ପେଟ୍ରୋଲ ଭରି କରି ବାହାରି ପଡ଼ନୁ ଗୋଟେ ଶିବ ମନ୍ଦିର, ଯେନ୍ କି କେସିଙ୍ଗାରୁ ଦେବପୁର ପଡ଼ବା। କେସିଙ୍ଗାରୁ ଦେବପୁର ପଡ଼ବା ଗୋଟେ ମନ୍ଦିର, ଶିବ ମନ୍ଦିର, ଯେନ୍ କି ନୃସିଂହ ମନ୍ଦିର, ଜଗନ୍ନାଥ ମନ୍ଦିର ଆଉ ଶିବ ମନ୍ଦିର ବି ଅଛେ। ତ ସେନର୍ ବାବା ଆପଣମାନକେ ନଡ଼ିଆ ଗୋଟେ ଦେଲେ ଆପଣମାନେ ସବୁ କଥା କହିଦେବା, ଯେନ୍ଟା କି ପଛର ଘଟଣା ମାନେ ଆର୍ ଆଗେ କାଣା କରବା ଅଛି, ଆପଣମାନେ ସବୁ କହିଦେବେ। ତ ଚାଲୁନ୍, ଆମେ ଶିବ ମନ୍ଦିର ଯିମା, ଦେଖାମା, ଦର୍ଶନ କର୍ମା ଆପଣମାନକେ। ତ ଦେଖୁଥିବେ, ଇଆଡ଼ୁ ସିଢ଼ି ଆଡ଼ୁ ଚଘି କରି ଇଆଡ଼େ ଏଇଟା ଜଗନ୍ନାଥ ମନ୍ଦିର ଅଛେ, ଏଇଟା ନୃସିଂହ ମନ୍ଦିର, ଆଉ ଇନେ ବାବା ରହେସନ୍, ସେନେ ଶୁଇସନ୍। ତ ଏଇଟା ଗୋଟେ ନୂଆଟା ମନ୍ଦିର ଅଛେ, ଯେନ୍ଟା କି ଉଦ୍ଘାଟନ ନାଇଁ ହେବାର୍ ତାଲି। ତ ଆମେ ନଡ଼ିଆ ଧରିକରି ପଶିଗନୁ ଆମ ମନ୍ଦିର ଭିତରକେ। ଆଉ ମନ୍ଦିର ଦେଖୁଥିବ, ବାବା ଏଇଟା ପୂଜା କରୁଛନ୍, ଯିଏ କି ନୃସିଂହ ମନ୍ଦିର ବି ପୂଜା କରସନ୍। ଆଉ ନଡ଼ିଆ ଧରିକରି ସବୁ କହିଦେସନ୍ ଯେ କି ତମର ପଛର ଘଟଣା ଯାହାକେ ଘଟିଥିଲା, ଯାହା ଯାହା କରବାର୍ ଥିଲା କରିଥିବ, ସବୁ କଥା କହିଦେସନ୍। ଆର୍ ଆଗେ ବି କାଣା କରବା ଅଛି, ସବୁ କାମ ସକ୍ସେସ୍ ହେବାର ଅଛି ବୋଲେ ସବୁ ପୂଜା କରି କରି ଦେସନ୍। ଆଉ ସବୁ କାମ ମନସ୍କାମନା ପରିପୂର୍ଣ୍ଣ ହଉ ବୋଲିକରି ସବୁ ଆଶୀର୍ବାଦ ଦେସନ୍ ଆର୍ ସବୁ କହିଦେସନ୍। ଶତ୍ରୁ ଥିଲେ ବି କିଛି ନାଇଁ କରିପାରେ। ହଁ ପ୍ରଭୁ, ଇ ଲୋକ୍ ଲାଗିଛେ ପ୍ରଭୁ, ହେଇଯାଉ ନା ପ୍ରଭୁ। ଯା ହେବା କିଛି ନାଇଁ କରିପାରେ। ପ୍ରଭୁ, ହଁ ପ୍ରଭୁ। ତାର୍ ନାଁଟା କାଣା? ତାର୍ ନାଁ ତ କହି ନାଇଁ ପାରେ, ଆଜି କଥାବାର୍ତ୍ତା ହେଇଛେ ପ୍ରଭୁ, 3 ବଜେ ଆସବି, କଥା ହେମି, ଡାକବି, ତହସିଲଦାର ପାଖେ। ତାର୍ ନିଜ ଘର? ଭବାନୀପାଟଣା ଆଜ୍ଞା, ଗୋର ଲୋକ୍ ନେତେ। କରବାରେ କିଛି ନାଇଁ। ହଁ ପ୍ରଭୁ, ହେତ୍କି ହଉ ପ୍ରଭୁ। ଯେତେ ସାମର୍ଥ୍ୟ ଜାନେ ସେ ଯାଇଥିଲା, ସେ ଜାଗା ଅଫିସକେ ଯାଇଛେ। ହଁ, ହଁ ପ୍ରଭୁ। ହଁ ପ୍ରଭୁ, ହଁ ପ୍ରଭୁ, ହଁ। ତ ଦେଖୁଥିବେ, କେସିଙ୍ଗା ଦେବପୁର ଆସିଥିନୁ ଆମେ ବୁଲବା କାଜେ ମନ୍ଦିର ଯିବାର୍ ଲାଗି। ତ ଆମର ୟୁଟ୍ୟୁବ୍ ଚ୍ୟାନେଲ୍‌ରେ ସବୁ ଆସିଯାଇଛେ ଫୁଲ୍ ଭିଡ଼ିଓଟା। ତ ନବୀନ ମାଝୀ ବ୍ଲଗ୍‌ରେ ଯାଇକରି ଆପଣମାନେ ଦେଖିପାରବେ ଫୁଲ୍ ଭିଡ଼ିଓଟା। ତ ବାବା କାଁ କାଣା କହୁଛେ ଆପଣମାନେ। ତ ଦେଖୁଥିବେ, ସମସ୍ତେ ଦର୍ଶନ କରବାର୍ ଲାଗି ସମସ୍ତେ ଆସିଥିଲେ। ତ ଆମେ ବି ଯାଇଥିନୁ। ଭିଡ଼ିଓଟା କେନ୍ତା ଲାଗଲା ଆପଣମାନେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ଧନ୍ୟବାଦ। ହ୍ୟାଲୋ ଫ୍ରେଣ୍ଡ, ଆଜି ଆମେ ଯିମା ଗୁଟେ ରହସ୍ୟମୟ ଶିବ ମନ୍ଦିର। ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ, ମୁଁ ନବୀନ କୁମାର, ମୋ ନୂଆ ବ୍ଲଗ୍‌କୁ ସ୍ୱାଗତ। ତ ଆମେ ପେଟ୍ରୋଲ ଭରି କରି ବାହାରି ପଡ଼ନୁ ଗୋଟେ ଶିବ ମନ୍ଦିର, ଯେନ୍ କି କେସିଙ୍ଗାରୁ ଦେବପୁର ପଡ଼ବା। କେସିଙ୍ଗାରୁ ଦେବପୁର ପଡ଼ବା ଗୋଟେ ମନ୍ଦିର, ଶିବ ମନ୍ଦିର, ଯେନ୍ କି ନୃସିଂହ ମନ୍ଦିର, ଜଗନ୍ନାଥ ମନ୍ଦିର ଆଉ ଶିବ ମନ୍ଦିର ବି ଅଛେ। ତ ସେନର୍ ବାବା ଆପଣମାନକେ ନଡ଼ିଆ ଗୋଟେ ଦେଲେ ଆପଣମାନେ ସବୁ କଥା କହିଦେବା, ଯେନ୍ଟା କି ପଛର ଘଟଣା ମାନେ ଆର୍ ଆଗେ କାଣା କରବା ଅଛି, ଆପଣମାନେ ସବୁ କହିଦେବେ। ତ ଚାଲୁନ୍, ଆମେ ଶିବ ମନ୍ଦିର ଯିମା, ଦେଖାମା, ଦର୍ଶନ କର୍ମା ଆପଣମାନକେ। ତ ଦେଖୁଥିବେ, ଇଆଡ଼ୁ ସିଢ଼ି ଆଡ଼ୁ ଚଘି କରି ଇଆଡ଼େ ଏଇଟା ଜଗନ୍ନାଥ ମନ୍ଦିର ଅଛେ, ଏଇଟା ନୃସିଂହ ମନ୍ଦିର, ଆଉ ଇନେ ବାବା ରହେସନ୍, ସେନେ ଶୁଇସନ୍। ତ ଏଇଟା ଗୋଟେ ନୂଆଟା ମନ୍ଦିର ଅଛେ, ଯେନ୍ଟା କି ଉଦ୍ଘାଟନ ନାଇଁ ହେବାର୍ ତାଲି। ତ ଆମେ ନଡ଼ିଆ ଧରିକରି ପଶିଗନୁ ଆମ ମନ୍ଦିର ଭିତରକେ। ଆଉ ମନ୍ଦିର ଦେଖୁଥିବ, ବାବା ଏଇଟା ପୂଜା କରୁଛନ୍, ଯିଏ କି ନୃସିଂହ ମନ୍ଦିର ବି ପୂଜା କରସନ୍। ଆଉ ନଡ଼ିଆ ଧରିକରି ସବୁ କହିଦେସନ୍ ଯେ କି ତମର ପଛର ଘଟଣା ଯାହାକେ ଘଟିଥିଲା, ଯାହା ଯାହା କରବାର୍ ଥିଲା କରିଥିବ, ସବୁ କଥା କହିଦେସନ୍। ଆର୍ ଆଗେ ବି କାଣା କରବା ଅଛି, ସବୁ କାମ ସକ୍ସେସ୍ ହେବାର ଅଛି ବୋଲେ ସବୁ ପୂଜା କରି କରି ଦେସନ୍। ଆଉ ସବୁ କାମ ମନସ୍କାମନା ପରିପୂର୍ଣ୍ଣ ହଉ ବୋଲିକରି ସବୁ।